ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଜି ବନାମା ଆମେ ଚାଲୁନ୍ ମୂଲା ପରାଠା, मूली के पराठे। ବହୁତ ଟେଷ୍ଟି ଲାଗ୍ସି, ସ୍ୱାଦିଷ୍ଟ ସ୍ୱାଦିଷ୍ଟ। ଥଣ୍ଡା ମାସେ ବହୁତ ଭଲ୍ ଲାଗ୍ସି ମୂଲାର ପରାଠା। ଫ୍ରେଶ୍ ଫ୍ରେଶ୍ ମୂଲା ଆଏସି ମାର୍କେଟକେ, ଇ ସିଜନର ଫଲ୍ ଆଏ, ହେଥିଲାଗି ବହୁତ ଟେଷ୍ଟ ଲାଗ୍ସି। ପହଲା ଆମେ ଅଟାକେ ଚିଟକି ଦମା ଘି ସାଙ୍ଗେ। ଆଉ ମୂଲା ରେଡି କରବାର୍ ଲାଗି ଆମେ କଢ଼େଇରେ ପିଆଜ, ଲେସୁନ୍ ଆଉ ଅଦାକେ ଫ୍ରାଏ କରିଦେମା, ମିର୍ଚା ବି ଫ୍ରାଏ କରିଦେମା, ଆଉ ସେଥି ଟିକେ ଆମଚୁର ପାଉଡର ଆଉ ଧନିଆ ପାଉଡର ନେଇକରି ମୂଲାକେ ପୁରା ଭଲସେ ଚିପିକିରି ସେଥିରେ ପକେଇଦେମା ଆଉ ରେଡି କରିଦେମା ମସଲା, ମୂଲା ମସଲା। ତାପରେ ଗୁଟେ ଅଟାର ଗୋଲାଥିର ମଝିରେ ମୂଲାକେ ନେମା, ଯେନ୍ ବନା ହେଇଥିବା, ଫ୍ରାଏ କରିଥିବା, ସେଟାକେ ନେମା ଆଉ ସେଟାକେ ବେଲି ଦେମା ରୁଟି ବାଗିର୍, ଆଉ ସେଟାକେ ତାୱାରେ ତାପରେ ସେକି ଦେମା। ତାପରେ ସେଥିରେ ଟିକେ ବଟର ନାହେଲେ ଘି ନାହେଲେ ଅଏଲ୍ ଦେଇକିରି ସେଟାକେ ଉଲଟ ପାଲଟ କରି କରି ତାପରେ ରେଡି ହେଇଗଲା ଆମର୍ ମୂଲା ପରାଠା। ତାପରେ ଖାଇଦେମା ଟେଷ୍ଟି ଟେଷ୍ଟି। ଦେଖୁନ୍ କେତେ ଟେଷ୍ଟି ଦେଖାଯାଉଛି, ଆର୍ ତାର୍ ଭିତରେ ବି ଷ୍ଟଫିଂ କେତେ ବହୁତ ଭଲ୍ ଭାବରେ ଭରା ହେଇଛେ। ଚାଲୁନ୍, ଆପଣ ବି ଏନ୍ତାଟା ଟିକେ ବନେଇକି ଦେଖିବେ, ଆରୁ କେନ୍ତା ଲାଗଲା ଯେ ସିଓର କହିବେ କମେଣ୍ଟ କରି କରି, ଆଉ ସବସ୍କ୍ରାଇବ୍ ବି କରିଦେବେ ମୋର୍ ଚ୍ୟାନେଲ୍କେ। Thank you, bye.